ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆଉ ଇଟା ଦେଖୁନ୍, ଆଜ୍ ହେଲା ଇଟା ଅଷ୍ଟମୀ, ତ ଅଷ୍ଟମୀ ପୂଜାର ତିଆରି ଚାଲିଛେ। ଆଉ ଇଟା ମୁଇଁ 12 ବଜେ ଟାଇମ୍ ଥି ଇଟା ପାଗ ବନଉଛେଁ, ଫୋକଲୁଲିଆ ପାଗ। ମୁଇଁ ଇଟା ଗୁଡ଼୍ ପାଏନ୍ ବସେଇ ଦେଇଛେଁ। ଦେଖୁନ୍, ଇଟା ଗୁଡ଼ଟା ଦେଇ ଦେଇଛେଁ, ତ ସେଟା ବିଲି ଗଲା ପରେ ସେଥି ସେ, ମାନେ କୁସେର୍ର ତାର୍ ଛିଲକା ଗୁରା ଥିଲା, ତ ଇଟା ଅଲଗେଇ ଦଉଛେଁ। ଦୁକାନର୍ ଗୁଡ଼୍ ଥି କେତେ ପ୍ରକାର୍ ଜିନିଷ୍ ଥିସି। ଆଗ୍ଲି ବନାଲାଟା ଆନୁଥିଲେ ବିକି କାଏଁ ବଲେ ରଖୁଥିନୁ, ଏଖେନ୍ ତ ଦୁକାନନୁ ଆନୁଛୁଁ। ଆଉ ଇ ବର୍ଷ ତ ଦୁର୍ଗା ପୂଜାରେ ବହୁତ୍ ଷ୍ଟ୍ରିକ୍ଟ କରିଛନ୍ କରୋନା ଲାଗି, ଯେଇ କାଏଁ ନି ଦେବାର୍। ଯଦି ଯିବେ ହେଲେ ଫେର୍ ଦର୍ଶନ କରି କାଏଁ ନି ଦିଅନ୍ତ କି ଆପଣମାନେ ଧରିଥିବେ ପ୍ରସାଦ୍କେ ଫେର୍ ଚଘି କାଏଁ ନି ଦିଅନ୍ତ। ତ ଯେଇକିରି କାଁ କରବେ ସେନେ? ଇନେ ତ ବହୁତ୍ ଷ୍ଟ୍ରିକ୍ଟ ଅଛେ, ଆପଣମାନଙ୍କର୍ ଦି କେନ୍ତା ଅଛେ ଯେ। ସେଥିର୍ ଲାଗି ଗାଁନେ ହଉଛେ ପୂଜା। ସବୁ ବର୍ଷ ଆମେ ଗଡ଼ପୋଷ୍ ଯିସୁଁ, ଲେକିନ୍ ଇ ବର୍ଷ ଆମେ ଗାଁନେ କେ ଯିମୁ, କାଏଁକି ସେଟା ହଉଛେ ବୋଲେ କରୋନା ଲାଗି। ଆଉ ଇଟା ଦେଖୁନ୍, ଗୁଡ଼ ପାଗ ହେଇଗଲା, ତ ଇଟା ଫୋକଲୁଲିଆ ଥି, ଖଇ ସେ ମାନେ ତାର୍ ଇଏ ଗୁରା ଥିଲାନ, କାଣା କହେସନ୍ କି ଛିଲକା ଗୁରା ଥିଲାନ, ତ ସେଟା ମୁଇଁ ବାଛି ଦଉଛେଁ ଇଟା ଫୋକଲୁଲିଆନୁ। ଦେଖୁନ୍ ତ, ଇଟା ବାଛୁଛେଁ, ବହୁତଟେ ଥିଲା ତ ବାଛି ଦେସି କହେଲି, ଛୁଆମାନେ ଖାଇ ଖୁଆ ଦେଲେ ତାଙ୍କର୍ ତଣ୍ଟିନେ ହଟକି ଗଲେ ଫେର୍ ବହୁତ୍ ଡେଞ୍ଜର୍ ଜିନିଷ୍ ଏଇଟା। ଇଟା ମୁଇଁ ବାଛି ଦଉଛେଁ, ଗୁଟେ ଗୁଟେ କରି ବାଛି ଦଉଛେଁ। ଆଉ ଇନେ ତ ଗାଁ ଗହଲିନେ ସମସ୍ତେ ବନାସନ୍ ଫୋକଲୁଲିଆ ପାଗ, ଆଉ ଆପଣମାନେ ବନାସନ୍ କେନ୍ ଯେ? ତ ଦେଖୁନ୍, ମୁଇଁ ବାଛି ଦଉଛେଁ ସବୁଆଡ଼େ, ବହୁତଟେ ଥିଲା, ଏନ୍ତା କରି କରି ବାଛିଦେଲି। ଆଉ ଇ ବର୍ଷ ତ ଦୁର୍ଗା ମଣ୍ଡପ ଯେଇନି ହୁଏ, ତ କାଁ କର୍ମା, ଗାଁନେ ନ ପୂଜା କରିକି ଚଲେଇଦେମା। ଏଇଟା ଦେଖୁନ୍, ବାଛି ସାରିଦେଲି ନା, ଏନ୍ତା କରି କରି ସବୁ ବାଛିଦେଲି। ଆଉ ଇଟା ଏଖେନ୍ ଗୁଡ଼ ପାଗ ହେଇଗଲା, ଦେଖୁନ୍, ଗୁଡ଼ ପାଗ ହେଇଗଲା ବେଲେ ଇଟା ମୁଇଁ ଢାଲି ଦଉଛେଁ ସେଥିନ। ଏଟା ଦେଖୁନ୍, ଏନ୍ତା କରିକରି ଘାଟି ଦଉଛେଁ। ଗୁଟେ ଜାଗାନେ ଦେଇଦେଲେ କାଏଁଯେ କି ଗୁଡ଼ଟା ତଲେ ଲଟକି ଯିବା, ତ ଏନ୍ତା ଟିକେ ଘାଟି ଦେଇକରି ତାର୍ ପରେ ଫେର୍ ପକେଇକରି ଘାଟୁଛେଁ। ଦେଖୁନ୍, ଏଟା ପୁରା ଘାଟି ଦେଲି। କରେଇଥି ଦେଇଦେଲେ ଫେର୍ ହେସି, ଲେକିନ୍ କରେଇଥି ଦେଇଦେଲେ ବହୁତ୍ ଫେର୍ ସେଟା କରେଇନୁ ଫେର୍ ଡେଗ, ତ ଏନ୍ତା କରିଦେଲେ ସେଇ ଜାଗାନେ ରଖି ହେଇଯିବା ତସଲା ଥିନ। ଦେଖୁନ୍, ଏନ୍ତା କରିକରି ପାଗ ବନେଇଦେଲି। ଦେଖୁନ୍, ଏଟା ହେଇଗଲା ଫକଲୁଲିଆ ପାଗ। ଏନ୍ତା କରିନେବେ ଫକଲୁଲିଆର ପାଗ। ଆପଣମାନେ ଯଦି ଅଲଗା କେନ୍ତା କରସନ୍ ତ ବତାବେ କମେଣ୍ଟରେ। ଆଉ ଯଦି ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍କେ ଦବେଇ ଦେବେ। ଆଉ ଆପଣମାନେ ଦେଖସନ୍ ଲେକିନ୍ ସବସ୍କ୍ରାଇବ୍ ନି କରନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବେ। ଆପଣମାନଙ୍କର ଯଦି ସବସ୍କ୍ରାଇବ୍ କରବେ ତାହେଲେ ଯେ ମୁଇଁ ମାନେ ଆଗକେ ଯାଇ ପାରବି। ଆପଣମାନଙ୍କର ସପୋର୍ଟ ପୁରା ଦରକାର। ଦେଖୁନ୍, ଏଇଟା ଫକଲୁଲିଆ ରେଡ଼ି ହେଇଗଲା ପାଗ। ଏଇଟା ଦେଖୁନ୍, ଦେଖେନ୍ ପୂଜା ଯିବାର୍ ଲାଗି ରେଡ଼ି ହେଲେନ ମୋର୍ ଶାଶୁ। ଆଉ ଏଇଟା ଆମର୍ ଘର୍ ସାମ୍ନାର୍ ଝିଆରୀ ଗୁଟେ ଆନ୍। ଦେଖୁନ୍, କେତେ ସୁନ୍ଦର୍ ରେଡ଼ି ହେଇଛନ୍। ତ କହେଲି ମୁଇଁ ତାକେ, ଆନ ଭିଡ଼ିଓଟେ ବନାସି କହେଲି, ତ ସେ କହେଲେ, ଠିକ୍ ଅଛେ, କର। ଦେଖୁନ୍, କେତେ ସୁନ୍ଦର୍ ପିନ୍ଧିଛନ୍ ଯେ ଏଇଟା। ଆପଣମାନକେ ଯଦି ଭଲ୍ ଲାଗଲା ହେଲେ ବତାବେ। ଦେଖୁନ୍, କେତେ ସୁନ୍ଦର୍ ଦିଶୁଛେ ଘାଗରାଟା। ଦେଖୁନ୍, ତାଙ୍କର୍ କେତେ ସୁନ୍ଦର୍ ଦିଶୁଛେ ଯେ ଇଟା। ପୁରା ପଛ ପଟୁ ଫେର୍ ଦେଖୁନ୍, କେତେ ସୁନ୍ଦର୍ ଦିଶୁଛେ ଯେ, ପିନ୍ଧିଛନ୍ ଯେ। ପୁରା ମେକଅପ୍ ଥି ଅଛନ୍। ଇଟା ଦେଖୁନ୍, ଘର୍ ସାମନାନେ ଗୁଟେ ଫଟୋ କରବି କହିକିରି ଆସ କହେଲି ବେଲେ ଆସଲେ। ଇଟା ତିଆରି କରିଛନ୍ ଅଷ୍ଟମୀ ପୂଜାର ପୁରା। ଦେଖୁନ୍, ଇଟା ଥାଲି। ଇଟା ଦେଖୁନ୍, ଫଲମୂଲ। କେତେ ସାମାନ। ଆଉ ଇଟା ଦେଖୁନ୍, ପୂଜାନୁ ପଲେଇ ଆଇଲେ, ଇଟା ଦେଖୁନ୍ ପୂଜା କରୁଛନ୍। ସେ ଦୁହିଟା ମୋର୍ ପୁଅ ଆତ୍, ଆଉ ଇଟା ସେ ନିନି ଯେନ୍ ଆପଣମାନଙ୍କୁ କହିଲି, ମୋର୍ ଝିଆରୀ କହିଲେ, ତାଙ୍କର୍ ଦାଦା, ତ ସେ ବାନ୍ଧସନ୍ ମୋର୍ ଦୁହିଟା ଛୁଆକେ। ତ ଇଟା ଦେଖୁନ୍ ବାନ୍ଧୁଛନ୍। ଏନ୍ତା କରି କରି ପୂଜା କରସନ୍ ଆମର୍ ଇଦି। ଆପଣମାନେ ବତାବେ, ଆପଣମାନଙ୍କର୍ ଦି କେନ୍ତା କରସନ୍ ଯେ। ଛୋଟ୍ଟାକେ ପୂଜା କରୁଛନ୍ ଏଖେନ୍, ବଡ଼ଟାକେ କରି ସାରିଦେଲେନ। ଦେଖୁନ୍ ତ, ଇଟା ଟିକା ଲଗଉଛନ୍। ତା ଦୁହିଟାକେ କରି ସାରିଦେଲେ, ଏଖେନ୍ ବଡ଼ଟାକେ କରୁଛନ୍। ଦେଖୁନ୍। ସିନ୍ଦୁର ମଖଉଛନ୍ ଇଟା। ଇଟା ଦେଖୁନ୍, ଭାଇ ଜୁନ୍ତିଆ ପିନ୍ଧଉଛନ୍। ଏନ୍ତା କରି କରି ଆମର୍ ଇ ପାଖେ ପିନ୍ଧାସନ୍। ଆଉ ଆପଣମାନେ ବତାବେ, ଆପଣମାନଙ୍କର୍ ଦି କେନ୍ତା ଯଦି ପିନ୍ଧାସନ୍ ହେଲେ ଅଲଗା କମେଣ୍ଟରେ ବତାବେ। ଏଟା ଦେଖୁନ୍, ଭାଇ ଝୁଣ୍ଟିଆ ବାନ୍ଧି ଦଉଛନ୍ ଦୁଇ ଭାଇ, ତିନି ଭାଇର୍ ହାତେ। ଇଟା ଦେଖୁନ୍, ପ୍ରସାଦ୍ ଦଉଛନ୍ ଖାଇ କାଞ୍ଜେ, ଫକଲୁଲିଆ, ପିଠା, ପୁଡ଼ି, କାଣା କାଣା ବନେଇଥିଲେ ସେଟା ଦେଇଛନ୍ ଖାଇ କାଞ୍ଜେ। ଇଟା ଖିରି ଦଉଛନ୍। ଦେଖୁନ୍। ଷ୍ଟାର୍ଟ କଲେନ ଖାଇବାର୍, ଇଟା ପାନି ଦଉଛନ୍ ପିଇ କାଞ୍ଜେ। ଦେଖୁନ୍, ସେ ଛୋଟ୍ଟା ଯାଇକରି ବଡ଼ଟା ଗିଲାସ୍କେ କେନ୍ତା ଆନି ପକାଲା, ଏ ତାର୍ ଗିଲାସ୍କେ ନେଇଯାଅ କହେଲା ଆଉ। ଦେଖୁନ୍ ଏଟା କେନ୍ତା ଖାଉଛନ୍ ପ୍ରସାଦ୍। ତ ପୁଡ଼ିକେ କେନ୍ତା ଛିଡ଼ଉଛେ ଦେଖୁନ୍। ଆଉ ଏନ୍ତା କରି କରି ଆମର୍ ଇନେ ଉପାସ୍ କରସନ୍, ଆପଣମାନେ ବତାବେ କେନ୍ତା କରସନ୍। ତ ଆପଣମାନେ ତ ଦେଖଲେ ମୋର୍ ଭିଡ଼ିଓ, କେନ୍ତା ଲାଗଲା ବତାବେ। ଦଶହରା ମାସର୍ ଭିଡ଼ିଓ ଇଟା ବନେଇଥିଲି ଅଷ୍ଟମୀ ପୂଜାର, ତ କେନ୍ତା ଲାଗଲା ବତାବେ। ଆଉ କାଣା କରବେ, ଇ ବର୍ଷ ତ କାହିଁ ଯେଇ ନି ପାରନ୍, ମଣ୍ଡପ ଦେଖି ନି ପାରନ୍ ନା କିଛି। ଆଉ କାଣା କି ଗଡ଼ପୋଷ୍ ନେ ହଉଛେ ପୂଜା, ଲେକିନ୍ ପବ୍ଲିକ୍‌ର ଏଲାଉ ନିନ। ଯଦି ଯିବେ ହେଲେ ସେନେ ସିନ୍ଦୁର ଟିକେ ମାଖି ନି ପାରନ୍ କି ଫୁଲ୍ ଚନ୍ଦନ ମାଖି ନି ପାରନ୍ କି ଆପଣ ନେଇଥିବେ ଫୁଲ୍ ପ୍ରସାଦ ଫେର୍ ଦେଇ ନି ପାରନ୍। ତ ସେନ୍କେ ଯିବାର୍ ଲାଗି ତ ମନ୍ ନି ଲାଗ୍ବା। ଆଉ ଗାଁନେ ପୂଜା କଲୁଁ ଇ ବର୍ଷ, କ୍ଲବ୍ ଘରେ ଆମର୍ ଗାଁନେ ହେସି, ବାହ୍ମନ୍ ଡାକିକରି କରସନ୍। ଆଉ କାଣା କହେବି କି ସବୁ ବର୍ଷ ଭଲ୍ ଲାଗ୍ସି, ଇ ବର୍ଷ ଫେର୍ ଭଲ୍ ଲାଗ୍ଲା, ଲେକିନ୍ ଅଲଗା ବର୍ଷ ଆମେ ମଣ୍ଡପ ଯାଇକି ଦେଖି ପାରସୁଁ, ବୁଲି ପାରସୁଁ, ସମସ୍ତେ ମାନେ ପାଖେ ପାଖେ ଆଇଥିସନ୍ କୁନିଆ ଘର୍ ଘରାକେ, ସେମାନଙ୍କର୍ ସାଙ୍ଗେ ମିଶିକରି ଯିସୁଁ, ଦେଖି ଆଏସୁଁ। ଆଉ ଇ ବର୍ଷ ସେମାନେ ଫେର୍ କେହି ଆସିନି, ଯାହାର୍ ଗାଡ଼ି ଅଛେ ସେ ତ ପଲେଇ ଆଇଛେ ପାଖର୍ ପାଖର୍, ଯିଏ ଦୂରରେ ଟ୍ରେନ୍‌ର ଯାହାର୍ ସୁବିଧା ସେଗୁରା ନି ଆସି, ଟ୍ରେନ୍ ତ ଚଲବାର୍ ନି, ତ ସେଥିର୍ଲାଗି ସେଗୁରା କେହି ନି ଆସି। ଆଉ ଇ ବର୍ଷ ଭଲ୍ ଫେର୍ ନି ଲାଗ୍ଲା, ଦଶହରା ମାସ୍ ମଜା ନି ଲାଗ୍ବାର୍ କରୋନା ଲାଗି। କରୋନା ଲାଗି ଡରେ କେହି ନି ଆସ୍ବାର୍, କେହି ନି, ପୂଜା ପାଠ୍ ଭଲ୍ ନି ହେବାର୍। ଆଉ କାଣା କହେବି, ଦଶହରା ମାସ୍ ଇ ବର୍ଷ ଭଲ୍ ନି ଲାଗ୍ଲା। ଆଉ ଏନ୍ତା କରିକରି ଆମେ ଗାଁନେ ପୂଜା କଲୁଁ, ତ ଦେଖାଲି ତ ଆପଣମାନକେ, ତ କେନ୍ତା ଲାଗଲା ବତାବେ। ଆଉ ଆଜିର୍ ଭିଡ଼ିଓ ମୁଇଁ ଇନେ ବନ୍ଦ କରୁଛେଁ, ତ କଣ୍ଟିନ୍ୟୁ ରୁହନ୍, ମୋର୍ କାଲିର୍ ଭିଡ଼ିଓ ଦେଖବେ। ତ ବନ୍ଦ କରୁଛେଁ, ଟାଟା।